Hello guys, welcome to my YouTube channel Lipika's ପୂଜା ଲଗଡ଼ା। ତ ଇହାଦେ ଦେଖୁନ୍, ଟାଇମ୍ ହେଇଗଲା ଏଖେନ୍ 2 ବାଜିଛେ। ଏଟା ଏଖେନ୍ ଆମେ ଉପର୍ ବେଲା ଯାଉଛୁ ପହ୍ଲା ଜଗେଇ କାଜେ। ଏଟା ଦେଖୁନ୍ ତ, ମା କେନ୍ତା ଗମଲାଟାକେ ଢାପି ହେଇଛନ୍। ହଁ, ତ ବହୁତ ଖରା ଦଉଛେ। ତ ଏଟା ଦେଖୁନ୍, ଭିଡିଓ ବନେଇଛେଁ କହିଲି ବେଲେ ହାତ ହଲଉଛନ୍ ତ ମୋର୍ ଭାଞ୍ଜି ମାନେ। ଖାତରା ଖରା ଦଉଛେ ନା, କାଲ୍ ବର୍ଷା ପିଟି ଦେଲା ଆଉ ଆଜ୍ ରାତି ରାତି ପୁରା ଜଲି ଯାଉଥିଲା, ଲାଗୁଥିଲା। 1 ବାଜି କାଜେ 15 ମିନିଟ୍ ଥିସି ଆଉ ଖେତ୍ରୁ ବାହାରବ, ଫେର୍ ଗାଧବ ବୁଡ଼ବ, ସେ ଡେକ୍ଚି ବାସନ୍ ଗିରା ମାଜି ଦେଇଥିବ ବେଲେ ସଞ୍ଜ ବେଲେ ଆସ୍ବ କିନି 5 ବଜେ ବେଲେ ଟିକେ ନିଆଁ ଜଲାବ ଆଉ ଅନ୍ଧେର୍ ମଡ଼େଇ କାଜେ ଭଲ୍ ଲାଗ୍ସି। ଆଉ ଆସ୍ବ କିନି କୁଦା କୁଦି କାମ୍ ବୁତା କରବ ବେଲେ ଟିକେ କେନ୍ତା ଲାଗ୍ସି, ଥକିକିରି ଆଇଥିବ। ତାର୍ ଲାଗିନ୍ ଏଖେନ୍ ଟିକେ ଖାଇ ଦେଇଛୁଁ ଆଉ ପେଟ୍ଟାକେ ଠେଲତେ ବାହାରୁଛୁଁ। ଗାଧି ବୁଡ଼ି କିରି ଆଇଲୁଁ, 1:30 ବାଜିଗଲା ହେ। ଫେର୍ ଖାଇଲୁଁ ପିଇଲୁଁ, 2 ବଜିଗଲା। 2 ବଜି କାଜେ ଆଉ 5 ମିନିଟ୍ ଥିଲା, ଦୁର୍ ଦୁର୍ ଖାଇଲୁଁ। ଫେର୍ ବାସନ୍ କୁସନ୍ 10 ମିନିଟ୍ରେ ଧୁଇଦେଲୁଁ, 2:05ରେ ଏଟା ବାହାରଲୁଁ ଆଉ ଯାଉଛୁଁ ଏଟା ଖେତ୍କେ। ଦେଖୁନ୍, ବର୍ଷା ମାରିଥିଲା କାଲ୍ କିନି ବେଲେ କେନ୍ତା କାଦୋ ଦେଖୁନ୍ ତ, କେତେ ମୁସ୍କିଲ୍ରେ ଆମେ ଗୋଡ଼୍ ଗିରା ପାର୍ କରି କରି କିନା ଯାଉଛୁଁ। ଆଉ ପାୱାର ଟିଲର୍ ଫେର୍ ଏନେ ଢୁକେଇଥିଲେ ଯେହେତୁ ଆଉ ପୁରା କେନ୍ତା ହେଇଛେ। ବାକି ଆଜକା ଖରା ଦେଲା ବେଲେ ଟିକେ ହେଲେ ଶୁଖିଛେ ବେଲେ ଏଟା ମାଡ଼ି ମାଡ଼ି କିରା ଯାଉଛୁଁ। ଯେତେବେଲେ ଆମେ ସକାଲେ ଗଲୁଁ ଜଗେଇ କାଜେ ହେଇ 8 ବଜେ, ହେତ୍କି ବେଲେ ଲେକିନ୍ ପୁରା ଭୟାନକ କାଦୋ ଥିଲା। ଆପଣମାନେ ଦେଖିଥିତେ ହେଲେ ବି ନା ପୁରା ଡରି ଯାଇଥିତେ, କହିତେ ଏନ୍ତା କାଦୋଥି ଯାଉଛ କହିକିନା କହିଥିତେ ଆପଣମାନେ। ଏଟା ଆମେ ଫାଇନାଲି ଖେତ୍କେ ପହଞ୍ଚି ଗଲୁ। ଏଗରା ସବୁ ଖେତ୍ଟା ଆମେ ଏଟା ଉପର୍ ବେଲା କହେଁ, ସକାଲ୍ ବେଲା ଆମେ ଜଗାଲୁ। ତାପରେ ପଛେ କା ଏଖେନ୍ ଉସ୍କାମୁ ଲେଖେ ଲାଗୁଛେ। ଏଖେନ୍ ରେଡି ହେଇଗଲି ଉସ୍କେ କାଜେ। ଦେଖୁନ୍, ଏଟା ଘମଲା ଦୁଇଟା ଧରିକିରି ଯାଉଛେଁ ଏଟା। ଆଉ ଏନେ ମୁଡ଼ରେ ଗୁଟେ ଗମଛାଟା ଫେର୍ ବାନ୍ଧି ଦେଇଛେଁ, ଖରା ଦଉଛେ ତାର୍ ଲାଗି। ଉସ୍କାଲୁ, ଉସ୍କେ ସରାଲୁ, ଉସ୍କାଲୁ, ଉସ୍କେ ସରାଲା ବାଦରେ ଆମେ ଗଲୁ ଜଗେଇ କାଜେ। ଆଉ ଚାରଟା ଖେତ୍ ଥିଲା, ଟୁକୁରି ଟୁକୁରି ଜଗେଇକିରି ସରାଲୁ। ଆଉ ଏଟା ଟାଇମ୍ ହେଇଗଲା ବେଲେ ଏଟା ଛୁଟି ହେଇକିରି ଯାଉଛୁଁ। ଦେଖୁନ୍ ଦାଦେ, ମସ୍ତ ସିନ୍ଟା ଫେର୍ ଦିଶୁଛେ, କଲା କଲା। ବାକି ବର୍ଷା ନି ଦେଇ, ଖରା ଦଉଥିଲା, ମସ୍ତ ଲାଗୁଥିଲା। ଆଉ ଗେଣ୍ଡା ଆମେ ଧରିଥିଲୁ, ନନୀ ଲାଗି ଆନିଦେଲୁ। ତ ବାସ୍ ଏତ୍କି ନ ଭିଡିଓ। ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନେଇ ଭୁଲବେ।